ଦେଖ, ଦେଖ ପୁରା। ଦେଖ ପୁରା, ଦେଖ ପୁରା ଢିଲ୍ ପକାନ ମାରୁଛେ ଏ ପତେ ବି। ଦେଖ, ଦେଖ, ଜୁଇ ଲାଗିଗଲା। ହେ, ଜୁଇ ଲାଗିଗଲା, ଜୁଇ ଲାଗିଗଲା। ପୁରା ଜୁଇ ଲାଗିଗଲା, ଦେଖ। ଜୁଇ ଲାଗିଗଲା। ଅଟୋମେଟିକ୍ ଜୁଇ ଲାଗଲା, ଦେଖ। ଅଟୋମେଟିକ୍ କାଥି ନେଖା ଲାଗି ଯାଉଛେ। ପୁରା ଅଟୋମେଟିକ୍ କାଥି ନେ ଲାଗି ଯାଉଛେ ଜୁଇ। ହ୍ୟାଲୋ ଭାଇ, ନମସ୍କାର। ମୁଇଁ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡିଆ ମୋଟୋ ଭ୍ଲଗ୍‌କେ। ଆରୁ ଆଜି ଆମେ ଯିମା, ଗୋଟେ ଜାଗା ଯିମା। ଏବେ ରାତି 2 ବାଜିଗଲାନା। ଆରୁ ଆଜି ଆମେ ଯିମା ଗୋଟେ ଜାଗା, ଯେନ୍ଟା କି ଲୋକମାନେ କହୁଛନ୍ ଯେ ଏନେ ଖାଲି ଭୂତ ରହୁଛେ, ରାତି 11-12 ବଜାରୁ ବାହାରୁଛେ, ଆରୁ ସବୁ ଲୋକକେ ଡରଉଛେ ବୋଲଛେ। ଆମର୍ ଗାଁନୁ ଟିକେ ଦୁରିଆ ଅଛେ। ଏବେ ତ ଆମେ ପାଖ୍କେ ପଲେଇ ଆସ୍ଲୁ ନା, ଆର୍ ଯିମା ଭିତରକେ, ଦେଖମା ଏକ୍ଚୁଆଲି ରହୁଛେ କେନ୍ତା ଯେ, ରହୁଛେ ବୋଲି ଦେଖମା କେନ୍ତା କରୁଛେ ଯେ। ତାର୍ ପଛେ ଦେଖଉଛେ ଆମେ ବି ତମମାନକେ ସବୁ। ଆସ ଯିମା, ରାତି ଏବେ 2 ବାଜିଗଲା, ମକେ ବି ଡର ଲାଗୁଛେ। ଚାଲ ଯିମା। ଦେଖ, ଆମେ ପହଞ୍ଚି ଗଲୁ ସେ ଜାଗାକେ। ଆରୁ ଦେଖିଲେ ତ ଲାଗୁଛେ ପୁରା ଭୂତିଲା ଜାଗା ପୁରା ଲାଗୁଛେ। ପାଖ୍କେ ଆସ୍ଲେ ଏକା ଡର ଲାଗୁଛେ। ରାତି ବି ହେନ୍ତା ବି 2 ବାଜିଛେ। ଜଲ୍ଦି ଟିକେ ଆମେ ଆସ୍ବାର୍ ଥିଲା, ଫେର୍ ବି ଦେଖ ଭୂତ ବାହାରୁଛେ କେନ୍ତା ଯେ ପୁରା। ଦେଖ, ଦେଖି ପାରୁଥିବ, ଏଇଟା ପୁରା ସବୁ କବର ଖାବଡ଼ି କରି ଲୋକମାନେ ଯେନ୍ତା କହୁଛନ୍ ଯେ 6-7 ବରଷ ହେଲା କେବେ ଖୋଲଲାର ବି ନାଇଁ। ଆସ ଯିମା ଟିକେ, ଦେଖମା ଭିତରକେ ଟିକେ, ବାକିଟା ଟିକେ ଦେଖିଦିଅ, ବାହାରେ ଟିକେ ଦେଖିଦିଅ। ଏଟା ଦେଖ, ପୁରା ଏନ୍ତା ବି ଭୂତ ଥିଲା ଜାଗା ପୁରା ଦିଶୁଛେ। ବରାଡ଼େ ବି ପୁରା ଭାଙ୍ଗି ଭୁଙ୍ଗା ଗଲାନା ସବୁ। ଦେଖମା, ଭିତରକେ ଟିକେ ଯିମା ଆରୁ। ଏ, ଆଗକେ ନାଇଁ ଯା। ଦେଖୁଛୁ କେନ୍ତା? ହଁ, ଡରଉଛି ଯେ। ଫେର୍ ମୁଇଁ ଦେଖମା। ତ ଚାଲ ଯିମା, ଭିତରକେ ଯିମା, ଦେଖମା ଭିତରେ କେନ୍ତା ହଉଛି ଯେ। ଦେଖ, ଦେଖ, ପୁରା କବାଟ ଡୁଡ଼ବକ ଡାବି ହେଇଯାଉଛେ। ଦେଖ, ଯାହା ବି ଅଛେ, ଭିତରେ ଅଛେ, ପୁରା ଦେଖି କରି ଏକା ଯିମା। ଦେଖ, ସାଉଣ୍ଡ ବି ହଉଛେ, ଧୀରେ କରି ଦେଖମା। କାଣା ଅଛେ କେନ୍ତା ଯେ? ତ ଲାଗୁଛେ, ଫିର୍ ବି। ଫିର୍ ବି ଚାଲ ଆସ ଯିମା, ଦେଖମା ଭିତରେ କାଣା ଅଛେ ଯେ। ମୋର୍ ପାଖେ ଖନ୍ ଥଗା, ଡର ଲାଗୁଛେ। ମୋର୍ କ୍ୟାମେରାମ୍ୟାନ୍ ଯେନ୍ଟା କି। ଭିତରେ ତ ଏନ୍ତା କିଛି ତ ନାଇଁ ଦିଶବାର୍। ଦେଖ, ଭିତରେ କିଛି ନାଇଁ ନା, ଭିତରେ କିଛି ନାଇଁ ନା। ଦେଖ, ପୁରା ଖାଲି ଅଛେ ପୁରା। ବାକି ସେନ୍ତା ତ ଲାଗୁଛେ 10-12 ବର୍ଷ ଯେନ୍ତା କି କେବେ ନି ଖୋଲଲା ପରେ ଲାଗୁଛେ। ପୁରା ଦେଖି ପାରୁଥିବ, ପୁରା ଉପର ଆଡ଼େ ବି ପୁରା ଦେଖି ପାରୁଥିବ। ବେଶୀ ଦିନ ହେଲା ଇଟା ଆର୍ ନି ଖୋଲବାର୍ ପରେ ଲାଗୁଛେ। ଦେଖୁଛ ତ। ଆରୁ ବାକି ଚକା ଫକା ମାନେ ଟିକେ ରହିଯାଇଛେ। 8-10 ବରଷ, ମକେ ତ ହେନ୍ତା ଲାଗୁଛେ, 8-10 ବରଷ ହେଲା ପରେ ଲାଗୁଛେ। ଆମମାନେ ବି ସାନ୍ ସାନ୍ଟା ଥିନୁ, ହେତ୍କି ବେଲେ ଆସିକରି ଖେଲୁଥିନୁ ଇନେ। ଏ ଦେଖ, ଗଛ୍ ଖୁଟ୍ ରହିଯାଇଛେ ସବୁ। ଦେଖ ପୁରା, ଦେଖ ପୁରା ଢିଲ୍ ପକାନ ମାରୁଛେ ଏ ପତେ ବି। ଆରୁ ଇ ନେଇଛେ ଆବାର୍ ଚେ ଆମମାନେ ଭିତରେ ଥୁ ବୋଲି କରି। ଦେଖ, ପୁରା ଢିଲ୍ ମାରୁଛେ, ବେଲ୍ ବି ମାରୁଛେ। ଫିର୍ ବି ଏବେ ଦେଖି ପାରୁଥିବ, ଢିଲ୍ ପକାନ ମାରି ଦଉଛେ ଭିତରେ। ଆରୁ ଦେଖୁଛ ପୁରା ସବୁ ବାଟେ। ଦେଖ, ଫେର୍ ବି ମାରୁଛେ। ପୁରା ଡରେଇ ଦେଲା ଆମମାନକେ ବି ଆମର୍। ମୁଇଁ ତ ପୁରା ଡରି ଗଲି ନା, ପୁରା ଡରି ଗଲି ନା। ଟିକେ ଯାହା ହେଲେ ବି କିଛି ଗୋଟେ ତ ଅଛେ, ନାଇଁ ହେଲେ ଏତ୍କି ତ ନାଇଁ ହୁଏ। ଲୋକମାନେ ହେଥିର୍ଲାଗି ଏକା ଭିତରକେ ଆସିକରି ନି ରହନ୍, ସବୁ ପଲେଇ ଯାଏସନ୍। ଦେଖୁଛ ତ, ପୁରା ଡରେଇ ଦଉଛେ। ଆର୍ ଦେଖମା, ଆଗକେ ପୁରା ତେନେ ଫାର୍ ବି ଦେଖେଇଦେମା। ଦେଖୁଛ ପୁରା, ଇଟା ମାନେ ସବୁ ଫିକଲାଟା ମାନେ। ଦେଖ, ଇଟା ଶୁଖା ବେଲ୍ ଗୋଟେ ଫିକିଥିଲା। ଆରୁ ସବୁ ଧୁଇଲ୍ ବେଲ୍ ହେନ୍ତା କେନ୍ତା ହେଇଛେ। ଦେଖ, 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 ବାହାରିକି ଗଲାନା ଏବେ, ବାହାରିକି ଗଲାନା କବାଟଟା। ପୁରା ଡରେଇ ଦେଲା ନା। ଆରୁ ଆମମାନେ ବି ନି ରହୁନା, ନେଇ ଚାଏଁ ବାଜି ପାଖକେ ଆସ ବୋଲିକରି। ଆମମାନେ ବି ହେଥିର୍ଲାଗି ପଲାମୁ ନା। ଆରୁ ମୁଇଁ ତ, ମୋକେ ଶୋଷ୍ ବି ଲାଗ୍ଲା ନା ହେନ୍ତା ବି, ପୁରା ଟଣ୍ଟି ଶୁଖି ଗଲା ଇଟା ଦେଖିକରି, ହେଥିର୍ଲାଗି ଏକା ଇଟା ଦେଖି ଦେଖୁନ୍। ପୁରା ଦେଖୁଥିବ, ଦେଖୁନ୍। ପୁରା ଦେଖୁଛ ତ, ବାହାରେ ବି କେନ୍ ନାଇଁ ନା, ପୁରା ଖାଲି ଅଛେ ପୁରା। ପୁରା। ଜୁଇ ଲାଗିଗଲା, ଜୁଇ ଲାଗିଗଲା। ପୁରା ଜୁଇ ଲାଗିଗଲା, ଦେଖ। ଜୁଇ ଲାଗିଗଲା। ଅଟୋମେଟିକ୍ ଏକା ଜୁଇ ଲାଗଲା, ଦେଖ। ବେଲ୍ ଯେନ୍ଟା ରଖିଥିଲି ତଲେ, ଦେଖିପାରୁଥିବ। ଦେଖ, ଅଟୋମେଟିକ୍ ଏକା ଜୁଇ ଲାଗିଗଲା। ଯାହା ବେଲେ ଅଛେ ଇଲ, କିଛି ନା କିଛି ଗୁଟେ ଅଛେ, ପୁରା ଲିଭି ବି ନାଇଁ ହେବାର୍। ଚାଲ, ଚାଲ, ଜଲଦି ପଲାମୁ ଯା। ଦେଖ ପୁରା, ଦେଖ ପୁରା ବେଲ୍ ନେ, ଯେନ୍ ବେଲ୍ କେ ଫିକିଥିଲି, ସେ ବେଲ୍ ନେ ଦେଖ ପୁରା ଜୁଇ ଲାଗିଗଲା। ଅଛେ ହେଲେ ଯାହା କିଛି ଗୁଟେ ବି ଅଛେ, ଫେର୍ ବି ଜଲଦି ପଲାମୁ। ଦେଖ। ଆମକେ ନେଚା ବାଜେ ସେ ଆମମାନକେ ଲଗେ ରହ ବୋଲି କରି, ହେଥିଲାଗି ରାତି 2:30 ହେଇଗଲା। ମୋକେ ପୁରା ଡର ଲାଗିଗଲା, ଦେଖୁଛ ଅଟୋମେଟିକ୍ ଜୁଇ ଲାଗୁଛେ କେନ୍ତା କେନ୍ତା କରି କରି। ଦେଖିପାରୁଥିବ ପୁରା ଇଲଗେ ଜୁଇ ଲାଗୁଛେ ଆରୁ ଆମମାନକେ ନେଚା ଯେ ପୁରା ହେ ଦେଖ, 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 ପୁରା ଅଟୋମେଟିକ୍ କାଥି ନେଖା ଲାଗିଯାଉଛେ। ପୁରା ଅଟୋମେଟିକ୍ କାଥି ନେ ଲାଗିଯାଉଛେ ଜୁଇ। ପୁରା ଦେଖିପାରୁଥିବ। ଆରୁ ଇଟା ତ ଦେଖ, ପୁରା ଅଟୋମେଟିକ୍ ଏକା ଜୁଇ ଲାଗିଯାଉଛେ କାଥି ନେ। ଦେଖଲ ତ, ଇଟା ଯାହା ହେଲେ ବି କିଛି ଗୁଟେ ନି କିଛି ଗୁଟେ ଅଛେ ଇନେ। ଆରୁ ଆମେ ଇନୁ ଜଲଦି ପଲାମା। ପୁରା ଡର ବି ଲାଗିଗଲା। କିଛି ନା କିଛି ଗୁଟେ ବି ସିଓର ଅଛେ ଇନେ, ହେଥିର୍ ଲାଗି ଏକା ଲୋକମାନେ 5-6 ବର୍ଷ କି 7 ବର୍ଷ ଯାହା ବି ହେଉ ନାଇଁ ଖୋଲବାର୍। ପୁରା ମୋକେ ମୋର୍ ଇଟା ବି ପୁରା କେନ୍ତା ଲାଗିଗଲା, ମୋକେ ଡର ଲାଗଲା ନା ପୁରା। ପଲାମା ଇନୁ। ଦେଖି ପାରୁଥିବ ପୁରା ଜୁଇ କେନ୍ତା ଜଲୁଛେ ଯେ ଆମେ ଇଟା ବଡ଼ା ହିମ୍ମତ ନେ ଆଜି ଆସିଛୁ। ମୁଇଁ 6 ମାସ ପରେ ହେଲା ଯେନ୍ଟା କି ଇ ପାଖେ ଆସବି ଆର୍ ଦେଖାବି ବୋଲୁଥିଲି, ମୁଇଁ ସତ୍ ନି କରୁଥି କେବେ ବି। ଆର୍ ଦେଖ ପୁରା ବେଲ୍ ନେ ବି ଜୁଇ ଲାଗିଗଲା, ଏପର୍ କାଥି ନେ ବି ଜୁଇ ଲାଗିଗଲା, ଅଟୋମେଟିକ୍ ଏକା ସବୁ ଜୁଇ ଲାଗିଯାଉଛେ। ଦେଖ, ଦେଖ, ଆର୍ ଗୁଟେ ଥର, ଅଟୋମେଟିକ୍ ଆର୍ ଗୁଟେ ଥର ଦେଖ, ଦେଖ, କାଥି ନେ ଫେର୍ ବି ଆର୍ ଜୁଇ ଲାଗଲା। କାଥି ନେ ଫେର୍ ବି ଆର୍ ଅଟୋମେଟିକ୍ ସେ ଜାଗା ନେ ଏକା ଜୁଇ ଲାଗଲା, ସେମ୍ ଜାଗା ନେ। ଅଛେ, ଯାହା ହେଲେ ବି ଅଛେ ଇନେ। ଦେଖ, ମୁଇଁ ତ ପଲାବି ନା, ମୁଇଁ ଆରୁ ରହେବାର୍ ଦମ୍ ନାଇଁ ନା ମୋକେ। ହେନ୍ତା ବି ମୁଇଁ ଭୂତ୍ ପରା ଦିଶୁଛେଁ ଆଜି। ସେ କଥା ଇଟା, ହେଥିର୍ ଲାଗି ଗାଁ ଲୋକ୍ ଯାହା ହେଲେ ବି ଡରଉଛେ, ଯେନ୍ତା ବି କରୁଛେ, ଆସବାର୍ ବି ନାଇଁ ହେଥିର୍ ଲାଗି। ଚାଲ, ଚାଲ, ଉଠ, ଚାଲ। ଚାଲ, ଚାଲ। ଭିତରେ ପୁରା ଯେନ୍ତା ଡରେ ଭିଡ଼ା। 3 ବାଜି ଗଲା, ଆମକେ ଘଣ୍ଟେ କି ଗଲା, 2 ବଜା ନୁ ଆସିଛୁ, ଆର୍ ରହି ନାଇଁ ପାରୁନା। ପୁରା ମୋର୍ ଗୋଡ଼ ବି ଭଲ୍ ଚାଲି ନାଇଁ ହେବା, ଟଣ୍ଟି ଚିପକି ଦଉଛେ, ଜୁଇ ଲଗେଇ ଦଉଛେ, ଅଟୋମେଟିକ୍ କେଁ କେଁଟା ମାରୁଛେ, ସବୁ ତ ଦେଖୁଛ। ଚାଲ ନା, ଯୁ ପଲାଉ ନା। ଚାଲ ନା, ଚାଲ, ଚାଲ, ଜଲ୍ଦି ଯୁ।